ସେଟା ପାନି ଯିବାର୍ ଲାଗି ସେ ବାରିକେ ସୁବିଧା ଅଛି। ଏଟା ଫିଲ୍ଟର ମେସିନ୍ ଟା ଲାଗିଛେ। ଏଇ ପାଇପ୍ ଟା ଯେନ୍ ଅଛେ, ଏଇଠି ଏଟା ଦେଇକିରି ସେ ସାର୍ ପାନି ଯେନ୍ ଘୁଲବାର୍ ଅଛେ, ଖତ ସାର୍ ଯାହା ଯେନ୍ତା, ଏଇଟା ଦେଇକିରି ଫିଲ୍ଟର ଚଲେଇ ଦେଲେ ସେ ଠିକ୍ ସାର୍। ଅଟୋମେଟିକ୍ ସେନେ। ଅଟୋମେଟିକ୍ ସବୁ ମାନେ ଔଷଧର ପାନି। ବୁନ୍ଦା ବୁନ୍ଦା ସବୁକେ ପଡ଼ବା। ଡ୍ରିପ୍ ଇରିଗେସନ ଯେନ୍ ସୁବିଧା କରାହେଇଛେ। ଏଇଠି ମାନେ ଅଲଗା ମାନେ କିଛି ଦେଇ ନାଇଁ ଲାଗେ। ଡାଇରେକ୍ଟ ସେନେ ବୁନ୍ଦେ ପଡ଼ବା। ବୁନ୍ଦା ବୁନ୍ଦା ସବୁକେ ପଡ଼ବା। ଜହ୍ନି ସବୁ ଆଜି ତୁଲା ହେଇଛେ, ଆଉ ସନ୍ଧ୍ୟାରେ ବି ତୁଲା ହେବା, ଆଉ ଉପରେ ସବୁ ଝାରସୁଗୁଡ଼ାକେ ଅନ୍ଧାରୁ ନିଆହେବା। ବଢ଼ିଆ ତ ସାଇଜ୍ ଅଛି। ଦିଦି, ନମସ୍କାର। ନମସ୍କାର। ତ ଇ ଯେନ୍ ଜହ୍ନିଟା କରିଛନ୍, ଇଟା କେନ୍ ଭେରାଇଟିର ଜହ୍ନି କରିଛନ୍? ଇଟା ଭିଏନା ଭେରାଇଟିର। ଆଚ୍ଛା। ତ କେତେ ଏକର ପାଖାପାଖି ଆପଣ କରିଛନ୍? ଇଟା ଏକରେ ଉପରେ ହେବା। ଏକରେରୁ ଟିକେ ଉପରେ। ଆଚ୍ଛା। ଜହ୍ନିଟା କେବେ ଲଗାଲେ? ଏ ମେ ମାସରେ ଲାଷ୍ଟ ଲଗାଇছি। ମେ, ଜୁନରେ ଲଗେଇଛନ୍, ନାଇଁ କି? ଆଚ୍ଛା, କେତେ ଫେଜ୍ ଇଟା ହେଲାନେ ତୁଲୁଛନ୍? ଇଟା ପାଞ୍ଚ ଥର ତୁଲି ସାରିଲୁ, ଆଉ ଇଟା 6 ନମ୍ବର ଆଜି ତୁଲିଛି। ଆଚ୍ଛା। 6 ନମ୍ବର ଆଜି ତୁଲା ହେଇଛି। ତୁଲା ହେଇଛି। କେତେ ଲେଖା କେଜି ଇଟା ବିକ୍ରି କରୁଛନ୍ ପାଖାପାଖି? ଏନ୍ତା ମାର୍କେଟରେ 50 ଟଙ୍କା ଲେଖା ଯାଉଛି। ଆଚ୍ଛା। ହୋଲସେଲ ଦେଲେ 40 ଟଙ୍କା ଲେଖା ଦେଇ ଦଉଛୁ। ଲୋକମାନେ ଏନେ ଆସିକରି ବି ନଉଛନ୍? ଏତେ ତ ନି ବାହାରବାର, ଆମେ ନିଜେ ନେଇକରି ମାର୍କେଟରେ ଦେଇ ଦଉଛୁ ଝାରସୁଗୁଡ଼ା ନେଇକରି। ଝାରସୁଗୁଡ଼ାରେ ନାଇଁ କି? ଆଚ୍ଛା, ଇଟା ଆପଣଙ୍କର ଗାଁଟା କେନ୍ ଇଟା? କେନ୍ ଗାଁ? ଇଟା ପୁନା କେଲଡା। କେଲଡା ନା? ଝାରସୁଗୁଡ଼ା ଜିଲ୍ଲା, କୁଲାବେରା ବ୍ଲକ। ହଁ, କୁଲାବେରା। ଆଚ୍ଛା, ଆଚ୍ଛା। ଇଟା ମାନେ ଔଷଧ ପତର ଏଥି କାଣା ଦଉଛନ୍ ଯେନ୍ ଜହ୍ନି ଇଏରେ? ମେଡିସିନ ତ କିଛି ଲାଗବାର୍ ନି। ଆଚ୍ଛା, ଖାଲି ଜଗେଇକରି ଆରାମ ସେ। ଜଗେଇକରି ଖାଲି ଡ୍ରିପରେ ପାଣି ଦିଆ ହଉଛେ। ଆଚ୍ଛା। ଆଉ ଗୁଟେ ପକେଟ ସେ ଭିଟାମିନ ଲେଖା ଆସିଥିଲା ସେ ଫଲ ମୂଲର, ସେଟା ଥରେ ସେ ପାନିରେ ଗୁଲିକି ଦେଇଦେଲୁ ଆଉ ଡ୍ରିପ୍ ଚଲେଇ ଦେଲୁ, ହେଇଗଲା। ଇ 1 ଏକର ଯେନ୍ କରିଥିଲେ, କେତେ ଟଙ୍କା ପାଖାପାଖି ଲଗେଇଥିଲେ ଆପଣ? ଏନ୍ତା ଲାଖେ ଆଡ଼କେ। ଆଚ୍ଛା। ଆପଣ କେନ୍ SHG ରେ ଅଛନ୍ ଇଟା? ମା ଗଜଲକ୍ଷ୍ମୀ। ମା ଗଜଲକ୍ଷ୍ମୀ SHG ରେ। ଋଣ କିଛି ନେଇଥିଲେ ଇତାର ଲାଗି? ହଁ, 50,000 ସେଲ୍ଫ ନୁ ଆଣିଥିଲୁ, ଆଉ ଆମର ଇ ଗ୍ରୁପରୁ 50,000 ଆଣିଥିଲୁ। ଆଚ୍ଛା, ଆଚ୍ଛା। ଏ ଋଣଟା କିଏ ଦେଇଥିଲା ଆପଣଙ୍କୁ? ବ୍ୟାଙ୍କରୁ ଆଣିଥିଲୁ। ବ୍ୟାଙ୍କରୁ ଦେଇଥିଲେ। ଆଉ କିଏ ଦେଇଥିଲା ଏ ସିଆଇଏଫ୍ ଋଣଟା? ସେଲ୍ଫ। ସେଲ୍ଫ, ଆମର GPLF? ହଁ, GPLF। GPLF ର। ଆଚ୍ଛା। ତ ଇ ଯେନ୍ ଜହ୍ନି ଚାଷଟା କରବାର୍ ଲାଗି କିଏ କହେଲା? ସବୁ ଚାଷ ତ ମାନେ ଏବେ କରୁଛନ୍, କିନ୍ତୁ ଜହ୍ନି ଚାଷଟା କାଁ କରି କଲେ? ଏ ଜହ୍ନିଟା ମାନେ ତାଇ ଯେନ୍ ଭେରାଇଟି ଅଛେ, ସେଟା ମାନେ ଭଲ୍ ଫଲୁଛେ କହିକରି ଜହ୍ନି ଚାଷ କରି ଦେଖୁନ୍, ଚାଷ କଲୁ। ଏଟା ବହୁତ ବଢିଆ ପ୍ରଫିଟ୍ ଦଉଛେ। ହଁ, ଫାଷ୍ଟ ପହିଲା ବର୍ଷ କି ଆଗରୁ ବି ଏଇଟା କରୁଥିଲେ? ଆଗରୁ କରିଥିଲୁ ବର୍ଷେ, ଏଇ ବର୍ଷେ ବି। ଆଚ୍ଛା, ଆଚ୍ଛା। କେତେ ଟଙ୍କା ପାଖାପାଖି ଲଗେଇଥିଲେ ଏଇଠି? ନା, ଲାଖେ ଆଡ଼କେ ତ। ଖର୍ଚ୍ଚ ହେଇଛି। ଏବେ ଯାଏଁ କେତେ ମାନେ ବିକ୍ରି କଲେନ? ଏନ୍ତା 10-15 ହଜାର ଆଡ଼କେ। 10-15 ହଜାର। କେତେ ଥର ତୁଲିଛନ୍? ପାଞ୍ଚ ଥର ତୁଲିକି 6 ନମ୍ବର। ପାଞ୍ଚ ଥର। ଏ କେତେ ଦିନ ଯାଏଁ ଏଇଟା ମାନେ ଚଲବା, ଏଇଟା କଣ୍ଟିନ୍ୟୁ ତୁଲବାର? ଆହୁରି ମାସେ 1.5 ମାସ ଲାଗିଯିବା। ମାସେ 1.5 ମାସ। ହେଲେ ଯେତ୍କି ଟଙ୍କା ଲଗେଇଥିଲେ ତାରନୁ ଅଧିକ ଇନକମ୍ ଯେମିତି ବି ହେବ। ହଁ। ଅଲଗା ବର୍ଷ ଅପେକ୍ଷା ଆପଣ ତ ଜାଣିଥିବେ, ଅଲଗା ବର୍ଷ କେତେ ଲେଖା ଲଗାସନ୍, ଇନକମ୍ କରସନ୍। ହଁ। ଆଚ୍ଛା, ଏଇଟା କେନ୍ ପ୍ରୋସେସରେ କରସନ୍ ଏଇଟା? ପହେଲା ଏଇଟା ତ ଉନ୍ନତ ଧରଣର, ଆମେ ତ ଖାଲି ଗାଁ ଗହଳିରେ ଦେଖସୁଁ କି ନର୍ମାଲ ବାଡ଼ିରେ ନିଜର ଜଗେଇ ଦେସନ୍। ହଁ। ଏଇଟା କେନ୍ ପଦ୍ଧତିରେ କରସନ୍? ଏଟା ସେ ପହେଲା କୁଡ଼ି କରି ତାର ଖତ ସାର ଦେଇ ଦେଇଛନ୍ ସବୁଆଡ଼େ। ତାପରେ ସେଟାକେ ପାଇପ୍ ଦେଇକିରି ସେଟା ପଲିଥିନ୍ ସେନା ହଉଛେ ସିଷ୍ଟମ। ଆଚ୍ଛା, ଡ୍ରିପ୍ ଇରିଗେସନ ଏଟା ଲଗେଇଛନ୍? ଡ୍ରିପ୍ ସବୁ କରାହେଇଛେ, ପଲିଥିନ୍ ଦିଆହେଇଛେ। ଆଉ ସେଥିରେ ଜହ୍ନି ମଞ୍ଜି ଜଗା ହେଇଛେ। ଆଚ୍ଛା, ଆଚ୍ଛା। ଏନ୍ତା କରବାର ଦ୍ୱାରା କାଣା ହେସି? ଲଟାଟା ହେଇ ନି ପାରେ ଆଉ ଜହ୍ନିଟା ବହୁତ ବଢିଆ ଫଲସି। ତାର ଫଲଟା ବହୁତ ଭଲ ହେସି। ବହୁତ ବଢିଆ। ଗ୍ରୋଥଟା। ମାନେ ଜହ୍ନି ଗୁରା କେନ୍ ସାଇଜ, ମାନେ କେତେ, ଯଦି ପାଖେ ଟିକେ ଆନିକିରି ଦେଖାବେ। ଇ ଜହ୍ନି ମାନେ ଯେନ୍ ହଉଛେ, ଏଟା କେନ୍ ସାଇଜରେ ମାନେ ପାଖାପାଖି ହେବା? ଗୁଟେଟା କେତେ? ଏନ୍ତା ହାତେ ଲେଖା ହେବା, ଏନ୍ତା ବଡ କି ହାତେ ହେଇଯିବା। ଆଚ୍ଛା। କେଜିରେ କେତେଟା ପାଖାପାଖି ଆସବା? ଏନ୍ତା ଚାର୍ ପାଞ୍ଚଟା। ଚାର୍ ପାଞ୍ଚଟା। ଆଚ୍ଛା। ବହୁତ ମାନେ ଗ୍ରୋଥ ବଢିଆ ହଉଛେ ନି? ହଁ। ଆଉ ଇତାର ପୁଖରୀ ପୁଖରା କିଛି ହଉଛେ ମାନେ? ହେତେ ତ ନି ଜନା। ପକା କିଛି ଏନ୍ତା ହଉଛେ? ନି ଜନା ପଡେ। ଆଚ୍ଛା। ମେଡିସିନ ବି ଏତେ ନି ଦେବାର ଅଛି। ମେଡିସିନ ତ ମୁଟେ ନୁହେଁ ଦଉଁ। ଇଟା ଟିକେ ଦେଖାବେ। ଇ ଯେନ୍ ଇଟା ଅଛି, ଇଟା ତାର ଡାଇରେକ୍ଟ, ମାନେ ବୁନ୍ଦ କେ ଖାଲି ଛଡା ହେସି। ହଁ। ଆଉ ଇନୁ ଡାଇରେକ୍ଟ ସବୁ ଜରି ଦିଆ ହେଇଛେ, ନି? ସବୁ ଜରି ଦିଆ ହେଇଛେ। ହେଲେ ଏଥିରେ ପାଣି ଆଗେ ଜରି ଦିଆ ହେଇଛେ, ସେଠି ଏନ୍ତା ସେ ତାକେ ମାନେ ଫାଡିକିରି ସେ ମଞ୍ଜି ଜଗା ହେଇଛେ। ଜରିକେ ଫାଡିକିରି ମଞ୍ଜି ଜଗା ହେଇଛେ, ସେଟା ଯାଇକିରି ଗଛଟା ହେଇଛେ। ଆଚ୍ଛା, ଆଚ୍ଛା। ଇ ମଞ୍ଜିଟା କେନୁ ଆଣିଥିଲେ? କେନ୍? ଇଟା ସେ ଲଇକରା ମଞ୍ଜି ଦୁକାନରୁ ଆଣିଥିଲୁ। ଆଚ୍ଛା, ଲଇକରାରୁ। ଭେରାଇଟି ବଢିଆ ଅଛି। ହଁ। ବହୁତ ସୁନ୍ଦର ତ ଇଟା ହେଇଛେ। ଆଚ୍ଛା, ଇଟା ଇ ଯେନ୍ ପଲିଥିନ୍ ଦେଇଛନ୍, ଇଟା କେତେ ବର୍ଷ ଚଲବା? ଏଟା ବର୍ଷଟା ପୁରା ଚଲିଯିବା। ଇ ବର୍ଷ କଣ୍ଟିନ୍ୟୁ। ମାନେ ତିନ୍ ଚାର୍ ଥର ଚାଷ୍ ହେଇଯିବା ଏଥି। ତିନ୍ ଚାର୍ ଫେଜ୍ ଚାଷ୍ ହେଇଯିବା। ହଁ। ତାପରେ ନେକ୍ସଟ, ମାନେ ବର୍ଷେ ଚଲବା। ହଁ। ନେକ୍ସଟ ବର୍ଷରୁ ପୁଣି ନୂଆ। ହଁ, ଫିର୍ ନୂଆ ଲାଗବା। ଆଚ୍ଛା, ବହୁତ ସୁନ୍ଦର ତ ହେଇଛେ। ଇଆଡ଼େ ଟିକେ ଦେଖାବେ ଜହ୍ନି ଗୁଡ଼ାକ କେନ୍ତା ହେଇଛେ। ଆଚ୍ଛା, ଏଟା ତୁଲି ଦେଇଛନ୍ ବୋଧେ? ଆଜି ତୁଲି ଦେଇଛୁଁ, ଆଜି ତୁଲା ହେଇଛି। ଆଚ୍ଛା, ଏଟା ସବୁ ଛୋଟ ଛୋଟଟା ଦିଶୁଛେ। ହଁ, ଆଜି ତୁଲା ହେଇଛି। ସବୁ ଛୋଟ ଛୋଟଟା ଅଛେ। ସବୁ ତ ତୁଲା ହେଇଯାଇଛେ ନି? ସବୁ ତୁଲା ହେଇଛି। ଆଚ୍ଛା। ତ ଇ ଜହ୍ନି କରି ସାରଲା ପରେ ଆପଣ ଫିର୍ କାଣା କରବେ? ଜହ୍ନି ସରଲେ ସେ ଫୁଲକୋବି ଜଗାମୁ ବୋଲି ଭାବିଛୁ। ଆଚ୍ଛା, ଫୁଲକୋବି କରବେ? ହଁ। ଆଗରୁ କରିଥିଲେ ଏଇ ଜାଗାରେ ଫୁଲକୋବି? ନି କରି, ଫୁଲକୋବିଟା ଚାରା କରିକିରି ମାନେ ପଲିଥିନରେ ଦେଲେ ବହୁତ ବଢିଆ ଆସି ବୋଲି ସେ କହିଛନ୍, ସବୁ କହୁଛନ୍। ମୋବାଇଲରୁ ବି ଦେଖୁଛୁଁ ବୋଇଲେ ସେଟା ଆମେ କରି ଦେଖମୁ ଚେଷ୍ଟା ବୋଲି ଭାବୁଛୁଁ। ବୋଇଲେ ଏଇ ଯେନ୍ ଡ୍ରିପ୍ କରିଛନ୍, ଏଇଟା ତ ବୋରିଂରୁ କନେକ୍ସନ ଥିବା? ବୋରିଂରୁ ଅଛି। ବୋରିଂରୁ ଅଛି? ନିଜର ବୋରିଂ ଅଛି? ହଁ, ପାନି ଦେଇକି ଲାଗେ ସୁଇଚ୍ ଦେଲେ ହେଲା। ଆର୍ ନିଜର ଏଇଟା ଚାଷ ଜମି ନିଜର? ନିଜର। ଆଚ୍ଛା, ବହୁତ ସୁନ୍ଦର କରିଛନ୍। ଠିକ୍ ଅଛି, ଆମେ ପାଖେ ଟିକେ ଯାଇକିରି ଦେଖମା ଜହ୍ନି ଗୁଡ଼ାକ କେନ୍ ହିସାବରେ ହେଇଛେ। ଏଇଟା କାଏଁଟା ଏଇଟା ମେସିନଟା? ଏଟା ପାନି ଯିବାର ଲାଗି ସେ ବାରିକେ ସୁବିଧା ଅଛି। ଏଟା ଯୋଉ ଫିଲ୍ଟର ମେସିନଟା ତ ଲାଗିଛେ। ସେ ଚାଷ ଲାଗି ତ? ହଁ, ଚାଷ ଲାଗି ଏଟା ଫିଲ୍ଟର ମେସିନ ଲାଗିଛେ। ଏଟା ତାର ନଲ୍ ଲାଗିଛେ। ଏଇ ପାଇପଟା ଯେନ୍ ଅଛେ, ଏଇଠି ଏଟା ଦେଇକିରି ନେ ସେ ସାର୍ ପାନି ଯେନ୍ ଗୁଲବାର ଅଛେ, ଖତ ସାର୍ ଯାହା ଯେନ୍ତା, ଏଇଟା ଦେଇକିରି ଫିଲ୍ଟର ଚଲେଇ ଦେଲେ ସେ ଠିକ୍ ଠାକ୍। ଅଟୋମେଟିକ ସେନେ। ଅଟୋମେଟିକ ସବୁ ମାନେ ଔଷଧର ପାଏନ୍। ବୁନ୍ଦା ବୁନ୍ଦା ସବୁନକି ପଡବା। ଗଛ। ଡ୍ରିପ୍ ଇରିଗେସନ ଯେନ୍ ସୁବିଧା କରାହେଇଛେ। ହଁ, ଏଇଠି ମାନେ ଅଲଗା ମାନେ କିଛି ଦେଇ ନି ଲାଗେ। ଆଚ୍ଛା, ଡାଇରେକ୍ଟ ସେନେ ବୁନ୍ଦେ ପଡବା? ସେ ବୁନ୍ଦେ ସବୁ ପଡବା। ଆଚ୍ଛା, ଏଇଟା ଡାଇରେକ୍ଟ ମୋଟର ଥି ଲାଗିଛେ? ମୋଟର ଥି ଲାଗିଛେ, ବୋର ନୁ ଲାଗିଛେ। ଜହ୍ନି ସବୁ ଆଜି ତୁଲା ହେଇଛେ, ଆଉ ସନ୍ଧ୍ୟାରେ ବି ତୁଲା ହେବା, ଆଉ ଉପରେ ସବୁ ଝାରସୁଗୁଡ଼ାକେ ଅନ୍ଧାରୁ ନିଆହେବା, ଆଉ ସେନେ ବିକ୍ରି କରାହେବା। ବଢିଆ ତ ସାଇଜ୍ ଅଛି। ଏଟା କେତେ କେଜି ହେବା? ଏଟା ପତ୍ରି ହିସାବେ କେତେ ହେବା? 10 ପତ୍ରି ଆର୍ କେତେ? 30 କେଜି ଆର୍ କି ହେବା? 30 କେଜି, ହଁ।